ହ୍ୟାଲୋ ଫ୍ରେଣ୍ଡ, ତୁମେମାନେ କେନ୍ତା ଅଛ? ମୁଇଁ ବହୁତ ବଢ଼ିଆ ଅଛେ। ଆଜି ଯିମା ଦୟତାନିକେ, ମନ୍ଦିର ପ୍ରତିଷ୍ଠା ହଉଛେ। ଆଜି ପହେଲା ଦିନର କଲଶ ଯାତ୍ରା ଅଛେ। ଚାଲ ଯିମା, ଦେଖମା ଆଉ ବହୁତ ଜିନିଷ୍ ଜାନବାର୍ ଚେଷ୍ଟା କର୍ମା। ଜୟ ଜଗନ୍ନାଥ। ପାରୁଛ, ମା ମାନେ କଲଶ ଧରିକରି ପେନ୍ ବୁଡ଼ାବାର୍କେ ଯାଉଛନ୍। ଆଉ କେତନି କେତେ ଲାଇନ୍ ଦେଖ, ରୋଡ୍ ନ ପୁରା ଜାଗା ନି, ପାହା ଦେବାର୍ ଲାଗି ବି ଜାଗା ନି ନ। ବୁଡ଼ି ଯିବାର୍ ଲାଗି ଯାଉଛନ୍। ତାର୍ ସାଙ୍ଗେ ବଜା ଗଜା ଆଉ କେତନି କେତେ ମା ମାନେ କଲଶ ବୁଡ଼ି ଯାଉଛନ୍। କେତନି କେତେ ଲମ୍ବା ଲାଇନ୍ ଆଉ ଇ ଛୁଆମାନଙ୍କର ଦେଖ ଉସତ୍ କେତନି କେତେ। ତମେ ମାନେ ଦେଖିପାରୁଛ, ମା ମାନେ ଇହାଦେ ରୋଡ୍ ନୁ ଯାଉଛନ୍ କଲଶ ବୁଡ଼ାବାର୍ ଲାଗି ଜୋର୍ ଆଡ଼୍। ଦୀପଂ ଗୃହାଣ ଦେବାୟ ଚତୁଃଷଷ୍ଟି ଯୋଗିନୀଭ୍ୟୋ ଧୂପଂ ଦୀପଂ ସମର୍ପୟାମି। ତମେ ମାନେ ଦେଖିପାରୁଛ, ଇହାଦେ କଲସ ବୁଡଉଛନ୍, ଇହାଦେ ପେନ୍ ଧରି କରି ଯିବେ ସମସ୍ତେ। ଡିଜେ ସତ୍ୟଜିତ। ତମେ ମାନେ ଦେଖିପାରୁଛ, ରୋଡ ନ ଦୁଇ ସାଇଡ ନ କେତନି କେତେ ଲମ୍ବା ଲାଇନ, କଲସ ଧରି କରି ଯାଉଛନ୍। ବାଟ ବି ଆର୍ କେତେ ସୁନ୍ଦର ଲାଗୁଛେ ଦେଖବାର୍ ଲାଗି ବି। ଆମେ ମନ୍ଦିର ନ ଅଛୁ, ଚାଲ ଯିମା ଭିତରକେ, ଦେଖମା ଆଉ କେନ୍ତା ଅଛେ, ଆଉ ଦେଖିକରି ଜାନବାର ଚେଷ୍ଟା। ଦେଖିପାରୁଛ, ଯେନ୍ଟା କି ଆମେ ଜଗନ୍ନାଥ ମନ୍ଦିର ନ ଅଛୁ। ଚାଲ ଭିତରକେ ଯିମା, ଦେଖମା କେନ୍ତା ଅଛେ କାଣା, ଆଉ ଧୀରେ ଧୀରେ କରି ଦେଖିକରି ଜାନମା ଆମର ଇ ଭିତରେ କେତେ ଜିନିଷ ଅଛେ, କାଁ କାଁ ଡିଜାଇନ କରିଛନ୍ ଆଉ କାଣା ସବୁ ଜିନିଷ ଦେଖମା। ଆଉ ଇହାଦେ ତମେ ମାନେ ଦେଖୁଥିବ, ଯେନ୍ଟା କି ବହୁତ ପ୍ରକାର, ଆଉ ଯେନ୍ଟା କି ନର୍ତ୍ତକୀ, ବହୁତ ପ୍ରକାର ଆର୍କିଟେକ୍ଚର ବନା ହେଇଛେ। ଚାଲ ବୁଲମା ଆଉ ଦେଖମା, ସବୁ ଜିନିଷ ଜାନମା। ଆଉ ଇହାଦେ ନୂଆ କଥା ଇଟା ଯେ ଇ ଜାଗା ନ ଏନ୍ତା ହିସାବେ ବନା ହେଇଛେ, ଯେନ୍ଟା କି ତମେ ଦେଖଲେ ବହୁତ ମଜା ଲାଗ୍ବା ଆଉ ବହୁତ ଜିନିଷ ଦେଖିପାରବ ଇ ଜାଗାକେ ହେଇକରି। ଆଜିରୁ ଷ୍ଟାର୍ଟ ଏ କଲସ ଯାତ୍ରା, ଯେନ୍ଟା କି 31 ତାରିଖ ଶେଷ ହେବା। ପାରୁଛ, ଯେନ୍ଟା କି ସୁନେଲି କଲର ଆଉ ସାଇଡ୍ ସାଇଡ୍ କେ ବିଟ୍ ମୁଗ ଅଲଗା ଅଲଗା ରଙ୍ଗ ଦିଆହେଇଛେ। ଭିତରକେ ଯେତେବେଲେ ଯିବ, ସିଧା ଦେଖ, ଇନ ଦୁଇ ଜଗା ଲାଗି ଇଟା ଗୁଟେ ରଖା ହେଇଛେ, ବନା ହେଇଛେ। ଆଉ ଇଆଡ଼େ ସବୁ ଦେଖି ପାରୁଥିବ, ସୁନେଲି କଲର, ବାକି ରଙ୍ଗ ବିରଙ୍ଗରେ ବନା ହେଇଛେ। ଆଉ ଯେନ୍ଟା କି ଆମର ଭଗବାନ ଜଗନ୍ନାଥ ମହାପ୍ରଭୁ ରଖବାର୍ ଲାଗି ତାଙ୍କର ସିଂହାସନ ଦେଖ, ଦୁଇ ସାଇଡ୍ କେ ଦୁଇଟା ମଜୁର ଅଛେ। ଆଉ ବିଟ୍ ଦେଖ, କେତେ ମସ୍ତ ବନା ହେଇଛେ। ଯେନ୍ଟା କି ଦହିଦାର ଆଜ୍ଞାଟି ଅଛନ୍, କହିବେ ଯେନ୍ଟା କି କେତେ ଦିନୁ ଇଟା ମନ୍ଦିର ଷ୍ଟାର୍ଟ ହେଇଥିଲା ଆଉ ଇଟା ଇ ବର୍ଷ ଯେନ୍ଟା କି ପ୍ରତିଷ୍ଠା କରୁଛନ୍ ବୋଇଲେ କେନ୍ତା ଲାଗୁଛେ? ଭଲ୍ ଲାଗୁଛେ, ବହୁତ ଜାକ୍ ଜମକରେ ହଉଛେ। ପହଲା କରି କେବେ ହେଇଥିଲା? 2014ରୁ ଆରମ୍ଭ ହେଇଥିଲା, ଆଉ 5 ବର୍ଷ ଇଟା ଟାର୍ଗେଟ ଥିଲା। କରୋନା ଲାଗି 2 ବରଷ ବନ୍ଦ କରି ଦିଆହେଲା, 2 ବରଷ ଲେଟ୍ରେ ଇଟା ହଉଛେ, 7 ବରଷ। ଯେନ୍ଟା କି କଲସ ଯାତ୍ରାରେ ଦେଖିଛନ୍ ବୋଇଲେ ଆମର ମନ୍ଦିର ବୁଲିକି କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ। କାରୁକାର୍ଯ୍ୟ ସବୁ ଠିକ୍ ଅଛେ। ବୋଇଲେ ବହୁତ ମନ ଲୋଭା ଲାଗୁଛେ ନି? ହଁ, ମନୋରଞ୍ଜନ ଠିକ୍ ଅଛେ। ମନ୍ଦିର ନ ଦେଖିଲେ କେନ୍ତା ଲାଗୁଛେ ସବୁଆଡ଼େ ବୁଲେ? ମନ୍ଦିରକେ ଦେଖିଲେ କିଞ୍ଜିରି କିଞ୍ଜିରି ଦେଖବାର୍ ଲାଗି ଭଲ୍ ଲାଗୁଛେ। ମନ ଏକଦମ୍ ଆନନ୍ଦ ଲାଗୁଛେ, ଉତ୍ସାହିତ ଲାଗୁଛେ। ତମେ ମାନେ ଦେଖିପାରୁଛ, ଇହାଦେ ଭୋଗ ଖାଉଛନ୍ ଓ ଭୋଗ ନଉଛନ୍, ବହୁତ ଲୋକ୍ ଜମା ହେଇଛନ୍। ତମେ ମାନେ ଦେଖିପାରୁଛ, ମା ମାନେ କେତନି କେତେ ଦେଖ ବସିକରି ଖାଉଛନ୍। ତମେ ମାନେ ଦେଖୁଛ, ଇ ଜାଗା ନ ହିଁ ମୀନା ବଜାର, ବାକି ଜିନିଷ ବସବା। ଆଜିର ବ୍ଲଗ୍‌ଟି ତମକୁ କେନ୍ତା ଲାଗଲା, ଲାଇକ୍, ସେୟାର, କମେଣ୍ଟ ବତାବ। ଯେନ୍ ମାନେ ନୂଆ କରି ଦେଖୁଛ, ମୋ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦବ। ମୁଇଁ ନୂଆ ପୁରୁଣା ଫେମସ୍ ଲୋକ୍, ଫେମସ୍ ଜାଗା ନେଇକରି ଆସି, ଫିର୍ ମୁଇଁ ନୂଆ ନୂଆ ଭିଡ଼ିଓ ନେଇକରି। ଜୟ ସମ୍ବଲପୁରୀ, ଜୟ କୋଶଲ, ବାଏ ଫ୍ରେଣ୍ଡ।